ଅଟକ, ଅଟକ। ହେଲା। ଆଜ୍ଞା, ମୋର୍ ନାଁ କେଶବ ଖଲିଏତ, ଆଉ ଆମର୍ ଗାଁ ବନାବିରା, ସୋହେଲା ଥାନାରେ ପଡ଼୍ସି। ଆଉ ମୁଇଁ ମୋର୍ ଝିଅ ସାଙ୍ଗେ ଆସିଥିଲୁ ଇଟା କଲେକ୍ଟର ଅଫିସରେ, ଆଉ ଇଠାନୁ ଯାଇକରି ଯାଉଛୁଁ। ମୋର୍ ଝିଅ 5 କ୍ଲାସ୍ ପାଠ ପଢୁଥିଲା ଆଜ୍ଞା, ଗୁଟେ ପ୍ରାଇଭେଟ୍ ସ୍କୁଲରେ, ଆଉ ସେ ଓଡ଼ିଶା ଆଦର୍ଶ ପରୀକ୍ଷାରେ ପାସ୍ ହେଇଛେ, ଆଉ ସିଟ୍ ବି ପାଇଛେ। କିନ୍ତୁ ଇହାଚିନି ଆଦର୍ଶ ସ୍କୁଲକେ ଗଲା ବେଲକେ ସେ ସ୍କୁଲରେ ନାନା ଡକୁମେଣ୍ଟ ଆନ, ସେଟା ଆନ, ସେଟା ଆନ ବୋଲିକରି ଆମକୁ ହଇରାଣ କରୁଛନ୍ ଆଜ୍ଞା। ମୋର୍ ଝିଅ ପରୀକ୍ଷା ଦେଲା ବେଲକେ ଆଜ୍ଞା, ସେ କିଛି ଜିନିଷର ନାଇଁ ମାଗେ। ମୋର୍ ଝିଅକେ ସରକାର ଆଡମିଟ୍ କାର୍ଡ ଦେଇଛେ, ପରୀକ୍ଷା କରବାର୍ ଲାଗି ସେଣ୍ଟର ହଲ୍ ଦେଇଛେ, ଏବେ ତାର୍ ଲାଗି ରେଜଲ୍ଟ ବି ବାହାର କରେଇଛେ, ଆଉ ତାକେ ସିଟ୍ ବି ମିଲିଛେ ଆଜ୍ଞା। ତଥାପି ଯେତେବେଲକେ ସ୍କୁଲକେ ଆଡମିସନ୍ କରି ଗଲା ବେଲକେ ଆଜ୍ଞା, ତାକେ ସ୍କୁଲ ନାଇଁ ମିଲବାର୍ ଆଜ୍ଞା, ସ୍କୁଲରେ ଆଡମିସନ୍ ନାଇଁ ମିଲବାର୍ ଆଜ୍ଞା। ମୋର୍ ଝିଅ ସାଙ୍ଗେ ସାଙ୍ଗେ ସେ ସ୍କୁଲରେ, ଯେନ୍ ସ୍କୁଲରେ ଆହୁରି ଅନେକ ଛୁଆମାନେ ଅଛନ୍ ଆଜ୍ଞା। ଆଜି ଇ ଛୁଆର ଭବିଷ୍ୟତ ଅନ୍ଧାର ହେବାର୍କେ ଯାଉଛେ, ଆଉ ଅନେକ ଛୁଆମାନଙ୍କର ଭବିଷ୍ୟତ ଅନ୍ଧାର ହେବାର୍କେ ଯାଉଛେ। ଇଥିର୍ ଲାଗି ଆଜ୍ଞା, ମୁଇଁ ଆପଣମାନଙ୍କୁ ଅନୁରୋଧ କରୁଛେଁ, ଏଇ ଜିନିଷଟାକେ କେନ୍ତା କରି ସୁବିଧା କରିହେବା, ସେଥିର୍ ଲାଗି ସମସ୍ତେ ବିଚାର କରୁନ୍ ଆଜ୍ଞା। ତ ଆପଣ ଯେତେବେଲେ ଆପଣଙ୍କର ଝିଅକେ ଆପଣ ପରୀକ୍ଷା ଦେଇଗଲେ ସେନକେ, ସେନକେ ତମକୁ କିଛି ନାଇଁ କାଗଜ ନାଇଁ? ଆଜ୍ଞା, ଯେତେବେଲେ ଆଦର୍ଶ ଏକ୍ଜାମ ଲାଗି ଅନଲାଇନ୍ କରାଗଲା, ସେତେବେଲେ କେନ୍ସି ଜିନିଷ୍ ଆମକୁ କିଏ ନାଇଁ ମାଗେ। ସେ ଅନଲାଇନ୍ ସେଣ୍ଟରରେ ଯାହା କିଛି ଆମକୁ ଡକୁମେଣ୍ଟ ନାଇଁ ମାଗେ। ଛୁଆକେ ସେନ୍ତା ପରୀକ୍ଷା ଦେଇ ପାରିଛେ ଆଜ୍ଞା, ପାସ୍ ବି କରି ପାରୁଛେ, ଆଉ ସିଟ୍ ବି ମିଲୁଛେ ଆଜ୍ଞା, କିନ୍ତୁ ଆଡମିସନ୍ ନାଇଁ ମିଲବାର୍। ଏବେ ସବୁ ଡକୁମେଣ୍ଟ ମାଗୁଛେ। ନାଁଟା କହିଦିଅନ୍ ଆଜ୍ଞା। ଆଜ୍ଞା, ମୋର୍ ନାଁ ମନୋଜ କୁମାର କଲେତ, ମୁଇଁ SC ST ମିଲିତ ମଞ୍ଚର ଜିଲ୍ଲା ସଭାପତି ଅଛେଁ। ଆଜି ମୁଇଁ ଆମର୍ ବନାବିରାର ଗୁଟେ ଗ୍ଲୋରି ରାନୀ କଲେଜ, ଯେ କି ମତେ 2 ଦିନ ତଲେ ଗୁଟେ ଗ୍ରିଭେନ୍ସ ଆସିଥିଲା, ସେ ଝିଅର ମୁଇଁ ଗୁଟେ ଜିନିଷ୍ ଜାନବାକେ ପାଇଲି, ସେ ଛୁଆ ଆଦର୍ଶ ଏଣ୍ଟ୍ରାନ୍ସ କ୍ୱାଲିଫାଏ କରିଛେ, ବଟ୍ ତାର୍ ଆଡମିସନ୍ ନାଇଁ ହେଇପାରବାର୍। ଇଟା ବହୁତ ଦୁଃଖର କଥା ହେ। ସେ ଯେହେତୁ ତାର୍ ଏ ଏଣ୍ଟ୍ରାନ୍ସ କ୍ୱାଲିଫାଏ କରିଛେ, ଆଡମିସନ୍ ନାଇଁ ହେଇପାରବାରଟା ବହୁତ ଦୁଃଖର କଥା ହେ। କାରଣ ହେଲା ଯେ ଆମେ ଏଣ୍ଟ୍ରାନ୍ସ ଯଦି କ୍ୱାଲିଫାଏ କରୁଛେ ଶିକ୍ଷାର, ତାକର୍ ଲାଗି ଆମର ଆର୍ଟିକିଲ୍ 21A କହୁଛେ ଯେ ଫ୍ରି ଆଣ୍ଡ କମ୍ପଲସରି ଏଜୁକେସନ୍ କଥା, ଯେ ଯଦି ସମସ୍ତେ ନିଶ୍ଚିତ କମ୍ପଲସରି ମାନେ ବାଧ୍ୟତାମୂଲକ ଯଦି ପଢ଼ି ପାରବେ, ସେ ଛୁଆ କେଁ ଦୋଷ କଲା ଯେ ପଢ଼ି ନି ପାରେ? ଇଟା ବହୁତ ଦୁଃଖର କଥା। ଏଇ ଜିନିଷ୍ ଶୁନଲା ପରେ ମୁଇଁ ବହୁତ ଦୁଃଖିତ ହେଲି। ଆଉ ଦୁଃଖିତ ହେଇକିରି ଆଜି ଆମେ ଜିଲ୍ଲାପାଳ ମହୋଦୟ ସାର୍ଙ୍କର ସାଙ୍ଗେ ଦେଖା କରବାର୍ ଲାଗି ଆସିଥିଲୁ, କିନ୍ତୁ ଆଜି ଏଡିଏମ୍ ମ୍ୟାଡ଼ାମଙ୍କର ସାଙ୍ଗେ ଭେଟ ହେଇପାରିଲୁ। ଆଉ ସେନୁ ଆମେ ଦାବି ରଖିଛୁଁ ଯେ ତାଙ୍କର ଯଥାଶୀଘ୍ର ଆଡମିସନ୍ ହଉ, ଆଡମିସନ୍ ହେଇକିରି ସେ ତାକୁ ପଢ଼ବାର୍ ସୁଯୋଗ ଦିଆଯାଉ। ସେ ଗୁଟେ ଟ୍ୟାଲେଣ୍ଟେଡ୍ ଝିଅ, ଟ୍ୟାଲେଣ୍ଟେଡ୍ ଝିଅ ହେଇଥିବାର୍ ଲାଗି ସେ ଆଜି ସେ ଏଣ୍ଟ୍ରାନ୍ସ କ୍ୱାଲିଫାଏ କରିଛନ୍। ଟ୍ୟାଲେଣ୍ଟେଡ୍ ନାଇଁ ହେଇଥିଲେ ସେ କାଁ ହେଲା ଯେ ଏଣ୍ଟ୍ରାନ୍ସ କ୍ୱାଲିଫାଏ କରିତେ? ତ ଯେହେତୁ ତାର୍ ଟ୍ୟାଲେଣ୍ଟ ଅଛେ, ତ ସେ ଟ୍ୟାଲେଣ୍ଟ ସ୍କୁଲରେ ପଢ଼ବାର୍ ଆମର୍ ବି ଦାବି ଏ। ଆମର୍ SC ଛୁଆ ଆଉ ନାଇଁ ଆଡମିସନ୍ ହେଇପାରବାର୍ ବେଲେ ନିଶ୍ଚିତ ଭାବେ ଇଟା କିଛି ଗୁଟେ ହେଇଥିବା, ଯେନ୍ଟା କି ଜାତି ଆଧାରିତ ହେଇଥିବା ବୋଲେ ତ ଆମର୍ ନିଶ୍ଚିତ ଭାବେ ରହେବା। ସନ୍ଦେହ ହଉଛି। ସନ୍ଦେହ ହଉଛେ ପୁରା। ଦାବି କାଣା ଅଛି?